ଯଦି ୟାଦ୍ ଅଛେ ତ ଜାନିଥିବେ, ଲାଷ୍ଟ ବ୍ଲଗ ଇନୁ ଏଣ୍ଡ ହେଇଥିଲା, ଆଉ ଆଜିର୍ ବ୍ଲଗ ଇନୁ କରୁଛେଁ ଷ୍ଟାର୍ଟ। ଭିଡିଓଟା ଟିକେ କରିଦେବ। ଜୁହାର, ମୁଇଁ ମୋନାଲିସା ଦାସ ସ୍ୱାଗତ କରୁଛେଁ ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ପୁରାପୁରି ପୁର୍ନା ବ୍ଲଗରେ। ଇଟା ମୋର୍ ଦିଅରର ବିହାଘରର ସିରିଜ ଇହାଦେ ଚାଲିଛେ। ଫାର୍ଷ୍ଟଟା ଆମେ କେନ୍ତା ଆସ୍ଲୁ, ମଉଳା ଭାର କେନ୍ତା ଧରିକିରି ଆଇଲୁ, ସେ ସବୁ ଜିନିଷ୍ ଦେଖଲେ, ଆଉ ଆଜି ହଲ୍ଦି ଏନ୍ଜୟ କରବେ। ତ ମୁଇଁ ବ୍ଲଗ ସୁଟ୍ କରସି ମାନୁଛେଁ, ବାକି କ୍ୟାମେରାମ୍ୟାନ୍ ମାନଙ୍କର ସାଙ୍ଗେ ମତେ ଇ ବିହାଘର ବରପନର ଭିଡିଓ ବେଲେ ବହୁତ ଷ୍ଟ୍ରଗଲ୍ କରବାକେ ପଡ଼ସି। ସେମାନଙ୍କର ପଛେ ଯିବେ ବେଲେ ସେମାନେ ଛେକି ହେଇ ଦଉଥିସନ୍, ସେମାନେ ତାଙ୍କର ଏଙ୍ଗେଲ୍ ଖୋଜସନ୍ ବେଲେ ମୁଇଁ ଗୁନ୍ଦଲି ହେଇଯାଉଥିସି। ଦେଖି ପାରୁଥିବେ କେତ୍କି ଦିକ୍କତ ହଉଛେ। ଫେର୍ ବି ଟ୍ରାଏ କରସି ଆପଣମାନଙ୍କୁ ଭଲ୍ ଭିଡିଓଟେ ଦେବାର୍ ଲାଗି। ତ ଚଲୁନ୍, ମୋର୍ ଭାଷଣ ତ କେତେବେଲେ ନାଇଁ ସରେ, ବାକି ଗାନାରେ ଭିଡିଓଟାକେ ଷ୍ଟାର୍ଟ କର୍ମା। तेरी सहेली मेरी पूछे मुझे, कितना साजन तेरा चाहे तुझे। तेरी सहेली मेरी पूछे मुझे, कितना साजन तेरा चाहे तुझे। ତ ଚଲୁନ୍, ଫେର୍ ବ୍ରେକ୍ କଲି ବ୍ଲଗ୍ର ମଝିରେ। ମୁଇଁ ଜାନିଛେଁ ଏଣ୍ଟରଟେନିଂ ବ୍ଲଗ୍ ଥିଲା, ବାକି ଟିକେ ଆଫ୍ଟର ଦି ବ୍ରେକ୍ ସେଟାକେ ଦେଖବେ। ତ ବେଶୀ ଟାଇମ୍ ୱେଷ୍ଟ ନାଇଁ କରୁଁ। ତ ମୁଇଁ ଆଜି ଆପଣମାନଙ୍କୁ ମୋର୍ କୁର୍ତ୍ତୀର କଲେକ୍ସନ୍ ଦେଖଉଛେଁ, ଯେନ୍ଟାକି ମୁଇଁ ସମର ଲାଗି ମଗେଇଛେଁ, ମାର୍ଚ୍ଚ ଫ୍ୟାସନ୍ ସେଲ୍ରେ ମଗେଇଛେଁ ଆମାଜନ୍ରୁ। ତ ସବୁ କୁର୍ତ୍ତୀ ପିଓର କଟନ୍ର ଅଛେ ଆଉ ବହୁତ ସୁନ୍ଦର ସୁନ୍ଦର ପ୍ରିଣ୍ଟେଡ୍ ଅଛେ ଆଉ ବହୁତ ବଜେଟ୍ ଫ୍ରେଣ୍ଡଲି ବି ଅଛେ। ତ ପହେଲାଟା ମୁଇଁ ଇଟା ଜୟପୁରୀ କୁର୍ତ୍ତୀ ଗୁଟେ ମଗେଇଛେଁ। ଇଟା ପାର୍ଟି ୱେର୍ ଆକାରେ ବି ୟୁଜ୍ କରି ପାରମା, କାରଣ ଇଥିରେ ବହୁତ ସାରା, ମାନେ ଗ୍ଲାସ୍ର ଚୁମକିର କାମ ହେଇଛେ। ତ ଇତାର ଆକ୍ଚୁଆଲ ରେଟ୍ ଅଛେ 1999, ମାନେ 2000 ଟଙ୍କା, 1999। ବାକି ଇଟା ମାର୍ଚ୍ଚ ମାସର ଫେସନ୍ ସେଲ୍‌ରେ ମତେ 75% ଡିସକାଉଣ୍ଟରେ 499 ରୁପିଜ୍ ଓନ୍ଲିରେ ମିଲିଛେ। ଇତାର ସାଇଜ୍ ଅପସନ୍ ପାଇଯିବେ S ରୁ ନେଇକରି 4XL ତକ୍। ଆଉ କଲର୍ ଅପସନ୍ ଇଟା ଅଛେ ବ୍ଲୁ, ଆଉ ଗୁଟେ ଅଛେ ପିଙ୍କ, ଆଉ ଗୁଟେ ଅଛେ ରେଡ୍। ତ ଆପଣମାନଙ୍କର ଫେଭରେଟ୍ କଲର୍‌କେ ବାଛିକରି ଜଲଦି ମଗଉନ୍। ଯାହା ବି କୁର୍ତ୍ତି ଅଛେ, ସବୁ ଇଟା ଅଛେ ଅଣ୍ଡର 500। ତ ପହଲାଟା ଇଟା ଗଲା। ତାପରେ ନେକ୍ସଟ ମୁଇଁ ମଗେଇଛେଁ ଆଉ ଗୁଟେ ମୋର୍ ଫେଭରେଟ୍ କଲର୍ ରେଡ୍‌ରେ। ନେକ୍ସଟ କୁର୍ତ୍ତି ଏଟା, ଏଟା ଡେଲି ୟୁଜ୍ ପର୍ପସ୍‌ରେ ୟୁଜ୍ କରି ପାରବେ। ରେଡ୍ କଲର୍ ଅଛେ, ୟେଲୋ ଆଉ ହ୍ୱାଇଟ୍‌ରେ ଏଟା ପ୍ରିଣ୍ଟେଡ୍ ହେଇଛେ। ଏଟାର ଆକ୍ଚୁଆଲ ରେଟ୍ ଅଛେ 1996, ବାକି ଏଟା ଆମାଜନର ଫେସନ୍ ସେଲ୍‌ରେ ଆମକୁ ମିଲଲା 80% ଡିସକାଉଣ୍ଟରେ 399 ରୁପିଜ୍ ଓନ୍ଲି। ଇତାର ସାଇଜ୍ ଅପସନ୍ ପାଇଯିବେ S ରୁ ନେଇକରି 6XL ତକ୍, ଆଉ କଲର୍ ଅପସନ୍ ଇତାର କିଛି ବି ଆପଣମାନକୁ ନାଇଁ ମିଲେ। ତ ଯଦି ଡେଲି ୟୁଜ୍ ଲାଗି ଭଲ୍ କିଛି କମ୍ଫର୍ଟେବଲ୍ ଖୋଜୁଛନ୍, ତ ପ୍ଲିଜ୍ ଲିଙ୍କକେ ଯାଇକରି ଏଟାକେ ମଗେଇ ପାରବେ। ନେକ୍ସଟ ମୁଇଁ ମଗେଇଛେଁ ବ୍ଲୁ କଲର୍‌ରେ। ଏଗେନ୍ ଆଉ ଗୁଟେ ଡେଲି ୟୁଜ୍ ପ୍ରଡକ୍ଟ, ଏଟା ପୁରାପୁରି ଡିପ୍ ବ୍ଲୁ ଅଛେ, ମାନେ ନେଭି ବ୍ଲୁ ଯେନ୍ଟାକେ ଆମେ କହେସୁଁ। ଆଉ ଏଟା ବି ଡେଲି ୟୁଜ୍ ଅଛେ। ଇତାର ଆକ୍ଚୁଆଲ ରେଟ୍ ଅଛେ 1499, ବାକି ଆମାଜନ ଫେସନ୍ ସେଲ୍‌ରେ ଏଟା ମତେ ମିଲଲା 71% ଡିସକାଉଣ୍ଟରେ 429 ରୁପିଜ୍ ଓନ୍ଲି। ପିଓର କଟନ୍ ଅଛେ, ଆଉ ଇତାର ସାଇଜ୍ ଅପସନ୍ ପାଇଯିବେ S ରୁ ନେଇକରି 3XL ତକ୍। ଆଉ କଲର୍ ଅପସନ୍ ଇଟା ଗୁଟେ ଅଛେ, ଆଉ ଗୁଟେ ବ୍ରାଉନ୍ କଲର୍‌ରଟା ପାଇଯିବେ। ତ ଲିଙ୍କ ଯାଇକିନା ଚେକ୍ ଆଉଟ୍ କରୁନ୍, ଯଦି ଭଲ୍ ଲାଗୁଛେ ତ ଜଲଦି ଇଟାକେ ମଗଉନ୍। ନେକ୍ସଟ ମଗେଇଛେ ମୁଇଁ ଇଟା ପିଙ୍କ କଲର୍‌ର, ଇଟା ବି ସେମ୍ ଡେଲି ୟୁଜ୍ ପର୍ପସ୍ ଏକା ଅଛେ, ପିଓର କଟନ୍ ଅଛେ। ଆକ୍ଚୁଆଲ ରେଟ୍ ଇତାର ଅଛେ 1447, ବାକି ଆମାଜନର ମାର୍ଚ୍ଚ ମାସର ଫେସନ୍ ସେଲ୍‌ରେ ମତେ ଇଟା 71% ଡିସକାଉଣ୍ଟରେ ମିଲିଛେ 379 ରୁପିଜ୍ ଓନ୍ଲି। ଇତାର ସାଇଜ୍ ପାଇଯିବେ S ରୁ ନେଇକରି 3XL ତକ୍, ଆଉ କଲର୍ ଅପସନ୍ ଏଥିରେ ଆପଣଙ୍କୁ କିଛି ବି ନାଇଁ ମିଲେ। ତ ଇ କଲର୍ ଯଦି ଭଲ୍ ଲାଗୁଛେ ତ ଯାଉନ୍, ଲିଙ୍କକେ ଯାଇକରି ଜଲଦି ସେ ପରଚେଜ୍ କରୁନ୍। ନେକ୍ସଟ ମୋର୍ ଅଲ୍ ଟାଇମ୍ ଫେଭରେଟ୍ ମଗେଇଛେ ମୁଇଁ ବ୍ଲାକ୍ କଲର୍‌ର ଫୁଲ୍ଲି ପ୍ରିଣ୍ଟେଡ୍‌ଟା। ଇଟା ବି daily use pure cotton. Actual rate ଇତାର ଅଛେ 1996, ଆଉ ଇଥିରେ 79% ଡିସକାଉଣ୍ଟରେ ଇଟା ମତେ ମିଲଲା 429 ରୁପିଜ୍ ଓନ୍ଲି। ସାଇଜ୍ ଅପସନ୍ ଇତାର ଖାଲି ଦୁଇଟା ନ ପାଇବେ, 2XL ଆଉ 3XL, ମାନେ ଇଟା ଓଭର ସାଇଜ୍ ପ୍ରଡକ୍ଟଟା, ମାନେ ଆମର ଲେଖେ ମୋଟା ସୁଟା ଲୋକର୍ ଲାଗି ଇଟା ଆଏ। ଆଉ ଇତାର କଲର୍ ଅପସନ୍ ବି ଆପଣମାନକୁ କିଛି ନାଇଁ ମିଲେ। ଯଦି ଇଟା ଭଲ୍ ଲାଗୁଛେ ତ ବହୁତ ବହୁତ କମ୍ଫର୍ଟେବଲ୍ ଅଛେ, ପିଓର କଟନ୍ ଅଛେ, ଆଉ ବହୁତ ଜଲଦି ଇ ଡ୍ରେସ୍ ମାନକୁ ମତେ ଭିଡିଓରେ ଦେଖବାକେ ପାଇବେ। ପୁରୁଣା ଡ୍ରେସ୍ ଯାହା ଅଛେ ସବୁକେ ରିଜେକ୍ଟ କର୍ମା, ନୂଆ ନୂଆ ଟାଇପ୍ ଫେର୍ ପିନ୍ଧବାର୍ ଷ୍ଟାର୍ଟ କର୍ମା। ପିଓର କଟନ୍ ଅଛେ। ଦରକାର ତ ଯାଇକରି ଜଲଦି ଜଲଦି ସେ ମଗଉନ୍ ଆଉ କଣ୍ଟିନ୍ୟୁ କରୁନ୍ ଆଜି ହଲ୍‌ଦି ବାଲା ଭ୍ଲଗ୍‌କେ। ତ ଚଲୁନ୍। ଫେର୍ ଥରେ ମୋର୍ ଅନଲାଇନ୍ ପରଚେଜ୍ କଲେକ୍ସନ୍ ଦେଖଲେ, ସେଥିର୍ ଲାଗି ବହୁତ ବହୁତ thank you. ଆଉ ଏତ୍କି ନ ମଗେଇଛେଁ, ଆଉ ନେକ୍ସଟ ଆଉ କେହେସି ବି ଇ ଯେନ୍ ମାନେ ମୋର୍ ଏଇ ଦିଅରର ମ୍ୟାରେଜ୍ ବାଲା ଭିଡିଓରେ କେହେସିରେ ମଝିରେ ଇଣ୍ଟରଫିୟର ଆଉ ନାଇଁ କରେ। ତ ଆପଣମାନେ ଫେର୍ ଥରେ ଏନ୍ଜୟ କରୁନ୍ ଆଉ କଣ୍ଟିନ୍ୟୁ କରୁନ୍ ଭ୍ଲଗ୍‌କେ। ନୂଆ ଆସିଛନ୍ ତ ସବସ୍କ୍ରାଇବ୍ ସିଓର କରିଦେବେ। ଆଉ ମୁଇଁ ବୋର୍ ବିଲକୁଲ ନାଇଁ କରେ, ଗାନା ସାଙ୍ଗେ ଏନ୍ଜୟ କରୁନ୍ ଫୁଲ୍ ଭିଡିଓକେ। ଏନ୍ତା କରି ଖୁସି ରାଜିରେ ସରଲା ହଲ୍ଦି, ଆଉ ଫେର୍ ଟିକେ ହେଲା ଫଟୋ ସୁଟ୍। ସବ୍ ଅଥା ହେଇକରି ଯେ ଯାର୍ ମୁହଁ ମୁହାଁ ଧୁଇଲେ। ମୋର୍ ଅବସ୍ଥା ଦେଖୁନ୍। ଆଉ ମୁହଁ ମୁହାଁ ଧୁଇ ସାରଲା ପରେ ତାପରେ ହେଲା ଲଞ୍ଚ। ଲଞ୍ଚ ପରେ ଟିକେ ରେଷ୍ଟ କରମୁ, ଆଉ ତାପରେ ଫେର୍ ବାହାରି ପଡ଼ମୁ ଆମେ ବରଯାତ୍ରୀ ଲାଗି। ବରଯାତ୍ରୀ ଦେଖବାର୍ ଲାଗି ନିହାତି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିବେ। କାଲି ନା ତ ପରଦିନ ଆପଣମାନଙ୍କୁ ଭିଡ଼ିଓ ମିଲିଯିବା। ଆଜିର୍ ଲାଗି ରହେଲି, ଜୁହାର।